ମୁଇଁ ସୀମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଆଜ୍ ଆମେ ବହୁତ ଦିନ୍ ପରେ ମୁଇଁ ଆଜ୍ ଭିଡ଼ିଓଟେ ବନଉଛେଁ, କାଁ ହେଲା କି ମୋର୍ ଦେହ ଭଲ୍ ନାଇଁ ଥିଲା, ତ ଭିଡ଼ିଓ ନାଇଁ ବନଉଥାଇ। ଆଉ ମୋବାଇଲରେ ନି ଷ୍ଟୋରେଜ୍ ଫୁଲ୍, ଷ୍ଟୋରେଜ୍ ଫୁଲ୍ ଲେଖୁଥିଲା ବେଲେ ନାଇଁ ବନଉଥାଇ ନ। ଆଉ ଆଜ୍ ଆମେ ବନାମା, ଚଲ, ବାଇଗନ୍ ଆଉ ଆଲୁର ଝୋଲ୍, ମାନେ ବାଇଗନ୍ ଆଲୁ ତରକାରୀ ବୋଲ ନ, ଭଲ୍ ଲାଗ୍ସି। ମୁଇଁ ବେଶୀ କରିକିନି ହେଟା ରାନ୍ଧସି, ଆମର୍ ଇମାନକେ ବି ଭଲ୍ ଲାଗ୍ସି। ତ ଇଟା ଦେଖ, ସବୁ ମସଲା ଡବା ମାନେ ଦେଖେଇ ଦଉଛେଁ, ଇଟା ମସଲାକେ ୟୁଜ୍ କରମି। ଆଉ ଦେଖ, ମୁଇଁ ବାଇଗନ୍, ଆଲୁ, ଟମାଟର, ପିଆଜ୍ ଆଉ ଇଟା ଅଦା ଲେସୁନ୍‌ର ପେଷ୍ଟ ଥିଲା, ଆଉ କିଛି ମିର୍ଚା କାଟି ଦେଇଛେଁ। ଆଉ ଏଛେନ୍ କା କିନି ଫାର୍ଷ୍ଟ ହେଟା ଚଟନି ପତର୍, ଆଉ ମୁଇଁ ଚଟନି ପତର୍ ବୋଲସି, କାଁ ହେଲା ଯେ କି ଆର୍ ଇଟା କିନି ସାୟଦ୍ ମୋର୍ ଶଶୁରର୍ ନାଁ ଏ ବେଲେ ନି କହେନ। ଆଉ ଏଇଟା ଦେଖ, କରେଇ ବସେଇକରି ତେଲ୍ ଦେଇକରି ପହେଲା ଆଲୁ ଆଉ ବାଇଗନ୍‌କେ ଭାଜିଦେମା ତେଲ୍ ଥି ଟିକେ। କାଁ ହେଲା ଯେ କି ଦେଖବ, ଯଦି କିନି ସିଧା ରାନ୍ଧି ବସବ ବେଲେ କିନି ଟିକେ ଭଲ୍ ନି ଲାଗ୍ସି, କଞ୍ଚଲିଆ ଲାଗ୍ସି ବାଇଗନ୍‌ଟା। ବେଲେ ମୁଇଁ ପହେଲା ତେଲେ ଭାଜି ଦେଲେ କିନି ତାର୍ ପାନିଆ ଅଂଶଟା ପଲେଇ ଯିସି, ତାର୍ ପରେ ଭଲ୍ ଲାଗ୍ସି। ବେଲେ ତେଲ୍ ଥି ପହେଲା ଟିକେ ଭାଜିଦେବେ। ଆଉ ବେଶୀ ନି ଭାଜବେ, ଯେନ୍ତା କି ପୁରା ଲାଲ୍ ହେଇଯିବା କି ପୁଡ଼ିଯିବା, ହେନ୍ତା ନି, ବାକି ଟିକେ ଟିକେ ସବୁ ଘାଏ ଘାଏ ଥି ଚଲଉଥିବେ ହାତ୍‌ଟା ଯେ ନି ଲଟ୍କି ନି ଯିବା ବୋଲିକରି। ଦେଖ, ଆଉ ହେନ୍ତା ବି ନି ଭାଜବେ ଯେ ପୁରା ବେଶୀ ନ ଗିଲା ହେଇଯିବା ବୋଲି, ଟିକେ ସଫ୍ଟ ସଫ୍ଟ ହେବା, ଆଉ ତାର୍ ପାନିଆ ଅଂଶଟା ତେଲ୍ ଥି ମିଶିଯିବା ଲେଖେନ୍, ପଲେଇଯିବା ଲେଖେନ୍, ହେନ୍ତା ନ ଟିକେ ଘାଣ୍ଟି ଦେବେ। ଦେଖ, ଏଇଟା ମୋର୍ ବାଇଗନ୍ ହେଇଗଲାନ। ଆଉ ବାଇଗନ୍‌କେ ଅଲଗେଇ କରି ତାର୍ ପରେ ଫେର୍ ଟିକେ ତେଲ୍ ଦେଇକରି ତାର୍ ପରେ ଆଲୁ ଭାଜ୍‌ବି। ସାଙ୍ଗେ ନି ଭାଜ୍‌ଲି ନ, ଆଲୁ ଟିକେ ଲେଟ୍ ଲାଗ୍ସି ଆଉ ବାଇଗନ୍ ଟିକେ ଜଲ୍ଦି ସିଝି ଯାଏସି ନା ତେଲ୍ ଥି, ବେଲେ ନି କରିନ ଆଲୁକେ ଆଉ ବାଇଗନ୍‌କେ ଅଲଗା ଅଲଗା କରବି। ଏଇଟା ଦେଖ, ଫେର୍ ତେଲ୍ ଟିକେ ଦେଇଦେବି ଆଉ ତାର୍ ପରେ ଆଲୁ ମାନକେ ସବୁ ଦେଇଦେବି। ଆଉ ମୁଇଁ କମ୍ କମ୍ ରାନ୍ଧସି, ଦୁଇ ଲୋକର୍‌ଟା କମ୍ ରାନ୍ଧସୁଁ, କାଁ ହେଲା ଯେ କି କାଏଁ ଯେ ଖାନା ୱେଷ୍ଟ କରବ ବାପରେ। କେତେ ଲୋକକୁ ମିଲବାର୍ ନାଇଁ, ଆମକୁ ଯେତେ ମିଲୁଛେ ସେଟାକେ ଏକ୍ଚୁଆଲି ରଖିଥିବାର୍ କଥା। ଯେନ୍ଟା ଭଗବାନ୍ ଦେଇଛେ ବହୁତ୍ ଆଏ, ମୁଇଁ ହେନ୍ତା ନ ଭାବସିଁ। ଆଉ ବେଶୀ ନି କହେବାର୍ ମାନେ ଦେଖ, ଯଦି ଖାନା ବନାବ, ଦୁଇ ଲୋକ୍ ଖାଇ ନି ପାରମୁ, ଫିକି କେତେ ଲାଗ୍ବା ନା। ବେଲେ ମୁଇଁ ଭାବସିଁ କି ନାଇଁ, ଯେତ୍‌କି ଖାଏମା ହେତ୍‌କି ରାନ୍ଧମା, ନାଇଁ ହେଲେ ନି ପଛେ ଦିନେ କମି ପଛେ ଯାଉ, ଆଉ ଅଲଗୁ ନାଇଁ, ଖାନା ୱେଷ୍ଟ ନି ହଉ। ଆଉ ମତେ ତ ଲାଗ୍ସି ଯେ କି ନି, ଯେତେ ଦେଇ ପାରବ ଅଲଗା ଲୋକକେ କିନି ହେତେ ଭଲ୍ ଆଏ। ଲେକିନ୍ ଟାଉନ୍ ମାନକେ ଦେଖ, ବଲଦ୍‌କୁ ଦେବ ହେଁ, ବାକି ଫିର୍ ସେ ବଲଦ୍ ମାନେ ଆସ୍ଲେ ଖାଏବେ, ନାଇଁ ହେଲେ ନି, ରାସ୍ତାରେ ରଖିଦେବ ବେଲେ କିଏ ଫୋପାଡ଼ି ବି ଦେବା, କିଏ ଫିକି ଦେସି ବେଲେ ଭଲ୍ ନି ଲାଗ୍ସି। ଆଉ ଇଟା ଦେଖ, ଆଲୁ ବି ହେଇଗଲାନ। ତ ମୁଇଁ ବଲସି କି ଯେତେ ଖାଏମା ହେତେ ରାନ୍ଧମା, ବେଶୀ ୱେଷ୍ଟ ନି କରୁ। ଆଉ ମୁଇଁ ଭାତ୍ ବି ଯେତେବେଲେ ରାନ୍ଧସି ତ ଚାଉଲ୍ କି ନି ଆମର୍ ଦୁହି ଲୋକର୍ ଲାଗି କଣ୍ଟରେ ହେନ୍ତା ରାନ୍ଧସି। ଦେଖ, ଯଦି କିଏ କୁନୁଆ ଆଇବାର୍ ଥିବା ତ ସେ ତ ଆଗରୁ ବତାବା ନା କୁନୁଆ ଯିମୁ ବୋଲି, ବେଲେ ତାକର୍ ଲାଗି ପଛେ ରାନ୍ଧସି, ଆଉ ନାଇଁ ହେଲେ ୱେଷ୍ଟ ନି କରେ ମୁଇଁ ଖାନା କେବେ। ଏଟା ଦେଖ, ତେଲ୍ ଦେଇକରି ଜିରା ଆଉ ସେ ଅଦା ଲେସୁନ୍‌ର ପେଷ୍ଟ ରଖିଥିଲି, ସେଟା ପକେଇ ଦଉଛେଁ। ଏଟାକେ ଭାଜ୍‌ମି। ଆଉ ମୁଇଁ ତାର୍ ପରେ ଟିକେ ଦେଖ, ଭାଜିଦେଲି। ଆଉ ମୁଇଁ ତାର୍ ପରେ ଏତକର ସେ ଯେନ୍ କାଣା କି ଲଙ୍କା, ମିର୍ଚାକେ କାଟିଥିଲି, ହେଟାକେ ଦେଇ ଦଉଛେଁ। କହେଲା ବେଲେ ଟିକେ ହୁଏ ନାଇଁ ତ, ହେଥିର୍ ଲାଗି କିନି ଟିକେ ଗେଥଲେଇ ହେଇଯାଉଥିସି। କିଛି ମାଇଣ୍ଡ ନି କରବେ, ସରି ହେଥିର୍ ଲାଗି। ଆଉ ଫାର୍ଷ୍ଟ ଟାଇମ୍ କହେସି ନା, ମାନେ ଫାର୍ଷ୍ଟ ଟାଇମ୍ ବେଲେ ଦେଖ, ହେନ୍ତା ତ କେନ୍ସି ମୁଇଁ ସେ କାଁଟା କହେସନ୍ କି, କେନ୍ସି ନ ସ୍ପିଚ୍ ନାଇଁ ଦେବାର୍ ଯେ ପୁରା କହେବାର୍ କେ ବାଧ୍ୟ। ମୋର୍ ମନ୍ ଯେନ୍ତା ଲାଗ୍ସି ମୁଇଁ ହେନ୍ତା କହେସି। ଦେଖ, ପିଆଜ୍, ଲେସୁନ୍, ଅଦା ପେଷ୍ଟ, ଜିରା ଆଉ ମିର୍ଚା ଦେଇକରି ଭାଜି ଦଉଛେଁ। ମୁଇଁ ପୁରା ପ୍ରୋସେସିଂଟା ନ ଦେଖେଇଛେଁ, ସ୍କିପ୍ କି ଏନ୍ତା କରବାର୍‌ଟା ନି କରିନ ସ୍କିପ୍ ଫିପ୍। ହଁ ଯେ, ମୁଇଁ ନିଜେ ନ କରୁଥିଲି ତ ଭିଡ଼ିଓଟା ବେଲେ ଟିକେ ଭଲ୍‌ସେ ଆସେନାଇଁ, ସାଇଡ଼୍ ସାଇଡ଼୍ କଟି ଯାଇଛେ। ଆଉ ଧରିକରି ରାନ୍ଧୁଥିଲି ବେଲେ କିନି ଜନା ନି ପଡୁଥିଲା, ବେଲେ ହେତେ ନି କରିନ। ଆଉ ଇଟା ଦେଖ, ପୁରା ହେଇଯାଇଛେ, ବ୍ରାଉନ୍ କଲର୍ କହେସନ୍ ନା ହିନ୍ଦୀ ସେ କହେସନ୍ ନ ଯେ, ମୁଇଁ ଦେଖୁଥିସି କୁକିଂ ରେସିପି ମାନେ ବେଲେ ହେନ୍ତା କହୁସନ୍, ବ୍ରାଉନ୍ କଲର୍ ହେଇଯାଇଛେ ବୋଲିକରି। ପୁରା। ଆଉ ଏଥି ଟମାଟର୍ ଦେଇଦେଲି, ଆଉ ଫିର୍ ଟମାଟର୍ ସିଝବାର୍ ତକ୍ ଟିକେ ୱେଟ୍ କରବ। ଆଉ ମୁଇଁ କାଏଁ କାଏଁ ମସଲା ଲଗାବି ଯେ କିନି ପୁରା ବାହାର୍ କରି କରି ନାଇଁ ଦେଖେଇ ନଗା, ଯେ ଗୁଟେ ହାତେ ବାହାର୍ କରୁଥିବ, ଗୁଟେ ହାତେ ଭିଡ଼ିଓ କରୁଥିବ ବୋଇଲେ ନାଇଁ ହୁଏ। ବୋଇଲେ କିନି ଗୁଟେ ଗିନାଟେ ନେଇଯାଇଛେଁ, ଦେଖାବି ର। ଏ ଟମାଟର୍ଟା ସିଝିଲା ପରେ କିନି, ତାର୍ ପରେ ଯେ ମୁଇଁ ଦେବି ମସଲା ମାନକେ। ଆଉ ଇ ଟମାଟର୍ ଏଥର ମାନେ ଦେଶୀ ଟମାଟର୍ ଯେନ୍ତା ଥିସି କିନି, ଇଟା ଟମାଟର୍ ବିଲେ ନାଇଁ ବେଶୀ ଜଲ୍ଦି, ହେଥିର୍ଲାଗି ଭଲ୍ ଲାଗେ କିନି। ଆଉ ବିଲାବ ବେଲେ ବି କିନି ପୁରା ସେ ମୁଡ଼ିଟା ରହିଯାଇଥିସି ଲେଖେନ୍ ଲାଗ୍ସି, ହେଥିର୍ଲାଗି ଇ ଟମାଟର୍କେ ଟିକେ ବେଶୀ ନ ଟାଇମ୍ ଲାଗ୍ସି ସିଝବାର୍ ଲାଗି। ଦେଖ ନ ହେବାର୍ ନି। ଆଉ ଦେଖ, ଇଟା ମୁଇଁ ସେ ଆଲୁ ଆଉ ବାଇଗନ୍କେ ଯେନ୍ ରଖି ନେଇଥିଲି କେଁ, ହେଟାକେ ଛାନିକରି ଏନ୍ତା ମାନେ ନୁନ୍ ଥି ବଲସି, ସରି, ତେଲ୍ ଥି ଛାନି ଦେଇଥିଲି। ନୁନ୍ ଦେଖାଲି ବେଲେ ନୁନ୍ ବୋଲୁଛେଁ। ଏଟା ନୁନ୍ ଦେଇ ଦଉଛେଁ ଦେଖ, ଆଉ ଘାଣ୍ଟି ଦେବି ଟିକେ। ଆଉ ଦେଖବ, ଟମାଟର୍ରେ କିନି ନୁନ୍ ଦେଇଦବ ବେଲେ ବି ଜଲ୍ଦି ନ ସଫ୍ଟ ସଫ୍ଟ ହେଇଯାଏସି, ଜଲ୍ଦି ନ ବିଲି ଯାଏସି ବି। ଆଉ ନି ଦେଇଥିବ ବେଲେ ଟାଣ୍ ଟାଣ୍ ଲାଗୁଥିସି ବେଲେ ଟମାଟର୍ ନୁନ୍ ଦେଇଦେଲି। ଆଉ ମୁଇଁ କିନି ଏକ୍ଚୁଆଲି କହେବି ଯେ ମୁଇଁ କହି ନି ଜାନବାର୍, ମୁଇଁ ବି ଜାନୁଛେଁ, ବାକି ରାନ୍ଧି ଜାନସି ଗା, ରାନ୍ଧବାର୍ଟା ଭଲ୍ ଲାଗ୍ସି, ମୁଇଁ ବି ଜାନିଛେଁ, ମୁଇଁ ଖାଇଛେଁ ଫିର୍ ମୋର୍ ରାନ୍ଧବାର୍ଟା। ଆଉ 2-3 ଦିନ୍ ତକ୍ ହେଇଯାଇଥିବା ନ, ଗୁଟେ ହପ୍ତା ନି କରୁଥିଲି, ଭିଡ଼ିଓ ନି ବନଉଥିଲି, କାଁ ହେଲା ଯେ କି ଦିହିଟା ଭଲ୍ ନି ଲାଗୁଥିଲା ବେଲେ ନି ବନେଇନ। ଆଉ ହେନ୍ତା ତ ନାଇଁ ଯେ କିନି ଭଲ୍ ନି ଲାଗୁଥିବା ଆଉ ବନାବାର୍ ଜରୁରୀ। ଏଇଟା ଦେଖ, ଲଙ୍କା ଗୁଣ୍ଡ, ଲାଲ୍ କଲର୍, ହଲ୍ଦି, ଜିରା ପାଉଡର୍, ଗରମ ମସଲା ଆଉ କେଁ କେଁ ମସଲା ମାନେ ଦେଇ ଦେଇଥିଲି। ଆଉ ଆମେ କିନି ଏନ୍ତା ଗୁଣ୍ଡ ମସଲା ଖାଏସୁଁ, କାଁ ହେଲା ଯେ କି ଗୁଣ୍ଡ ମସଲା ମତେ ଭଲ୍ ଲାଗ୍ସି। ଆଉ କେତେ ମସଲା ବାଣ୍ଟୁଥିବ, ହେନ୍ତା ନାଇଁ ବାଣ୍ଟି ଜାନ୍ସି, ବାକି ବଲସି କେତେ ହେ ଦୁଇ ଲୁକର୍ ଲାଗି କେତେଟା ସେ ବାଣ୍ଟବ ଯେ ଫିର୍ ହଉଥିବା ବଲସୁଁ, ଏନ୍ତା ମସଲା ଖାଏସୁଁ। ଆଉ ଦେଖ, ପୁରା ପେଷ୍ଟ ହେଇଯାଇଛି, ମସ୍ତ ତରି ଲେଖେନ୍ ବନିଯାଇଛି। ଦେଖ, ପୁରା ମାନେ ସେ ତେଲ୍ ଛାଡ଼ିକରି ତେଲ୍ ବି ପୁରା ମସଲା ଥି ମିଶି ଗଲାନ। କରେଇନୁ ପାଏନ୍ ଫୁନା ବି ସବୁ ଛାଡ଼ି ଯାଇଛେ। ଆଉ ମସ୍ତ ପୁରା ଗ୍ରେଭି ଟାଇପ୍ର ହେଇଛେ। ଏଇଟା ଦେଖ, ପାଏନ୍ ଦେଇଦେଲି। ଆଉ ଏକ୍ଚୁଆଲି କିନି ଆଗ୍ଲୁ କିନି ବେଶୀ ନ ହେନ୍ତା କୁକିଂ ରେସିପି ମାନେ ଦେଖେଁ ବେଲେ ଟିକେ ଶିଖିଛେଁ ବଲ ନ, ହାତ୍ ଚଲାବାର୍ଟା, ଦେବାର୍ଟା ଜିନିଷ୍ ମାନେ ବେଲେ ଟିକେ ଷ୍ଟାଇଲିଶ୍ କରିଦଉଛେଁ। ଏଇଟା ଦେଖ, ଆଲୁ ଆଉ ବାଇଗନ୍କେ ଦେଇ ଦେଇଛେଁ। ଆଉ ଏଥିନ ଟିକେ ଏଛେନ୍ ଘାଏ ବାଗି କିନି ମସଲା ଯେନ୍ତା ମିଶବା ଆଲୁ ଆଉ ବାଇଗନ୍ ଥି, ହେନ୍ତା ଟିକେ ବାଗି ୱେଟ୍ କରିକରି ମାନେ ଘାଣ୍ଟି ଦେବି। ଆଉ ପହେଲାନୁ ପାଏନ୍ ଦେଇଦେଲେ କିନି ଛାଡ଼ି ଯିସି ସେ ମସଲା ଥି ବାଇଗନ୍ ଆଉ ଆଲୁ ମିଶେଇ ନେଲେ ମସଲା ନି ଦିଅନ୍। ପହେଲାନୁ ବାଇଗନ୍ ମାନେ ଦଉନ୍ ପାଏନ୍ ନି ଦିଅନ, ହେଇଯିସି। ଆଉ ପଛେ ତାରପରେ ପାଏନ୍ ଦେସି। ପୁରା ମାନେ ସେ ମସଲାଟା କିନି ବାଇଗନ୍ ଥି ଆଉ ଆଲୁ ଥି ପୁରା ମିଶି ଯାଇଛେ। ଆଉ ଘାଏ ଯିବା ପୁରା ମାନେ ତାର୍ ଯେ ଭେଦବା ନି କହେସନ୍ କେଁ, ତାର୍ ଭିତର୍କେ ସେ ତାର୍ ମସଲାର ଗ୍ରେଭି, ତାର୍ ସ୍ୱାଦ୍ଟା ଯିବା, ତାରପରେ ପାଏନ୍ ଦେବା। ଏଛେନ୍ ପାଏନ୍ ଦେଇଦେଲି ଆଉ ଢାକି ଦେଲି। କେତେ ମିନିଟ୍ ଲାଗି, ହେନ୍ତା ନାଇଁ ଯେ କେତେ ମିନିଟ୍ ଲାଗି ବୋଲିକରି 10-15 ମିନିଟ୍ ତକ୍ କି 20 ମିନିଟ୍, 20 ମିନିଟ୍ ତ ନାଇଁ ଲାଗେ, କାଁ ହେଲା ଯେ ଆମେ ଆଗରୁ ନୁ ଆଲୁ ଆଉ ବାଇଗନ୍କେ ଛାନି ଦେଇଛୁଁ। ହେଲେ ପାଏନ୍ ଦେଇ ଦେଇଛେଁ ଆଉ ତାରପରେ ଘାଏ ବାଗି ଢାପି ଦେବି। ଆଉ ଢାପି ଦେଇକରି ଟିକେ, ଏଇଟା ଦେଖ, ମୁଇଁ ଢାପି ଦେଇଛେଁ ଘାଏ ବାଗି। ଆଉ ବେଶୀ ନାଇଁ, 10-15 ମିନିଟ୍ ଅଟକି କରି ତାରପରେ ଅଲଗାବି। ଦେଖ, ହେଇଗଲାନ ମୋର୍ ଆଲୁ ଆଉ ବାଇଗନ୍ ଝୋଲ। ବହୁତ ଟେଷ୍ଟ ଲାଗୁଥିଲା। ଆଉ ଏଇଟା ଦେଖ, ଚଟନି ପତର୍ ଟିକେ ତାର୍ ଉପରେ ଦେଇ ଦେଇଛେଁ। ହେଲା ହେଲା ବେଲେ ଚଟନି ପତର୍ ଦେବି ଯେ ତାର୍ ସ୍ୱାଦଟା ଆଏସି। ଆଉ ମତେ ତ ଭଲ୍ ଲାଗଲା ମୋର୍ ତୁନ୍। ଆଉ ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ବାଇଗନ୍ ଆଲୁ ଭଜା, କମେଣ୍ଟ କରବେ, କମେଣ୍ଟ କରବେ। ଫୋନ୍ ଆସୁଛେ। ଆଉ ମୋର୍ ଭିଡ଼ିଓକେ ଦେଖବାର୍ ଲାଗି thank you. ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ବେଲ୍ ବଟନ୍କେ ଦବେଇ ଦିଅ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ କର। Bye. Thank you, thank you more all friend, YouTube friend. More like ଟିକେ ବଢ଼େଇ ଦିଅ, ମୋର୍ ସବସ୍କ୍ରାଇବର୍ ଟିକେ ବଢ଼େଇ ଦିଅ। Thank you, thank you, thank you.